ଜୟ ଜଗନ୍ନାଥ, ସମସ୍ତଙ୍କୁ ମୋର ଜୁହାର। ସମାଜ ସଚେତନ ଚ୍ୟାନେଲକେ ମୁଇଁ ଆଉ ଘାଏ ଆପଣମାନଙ୍କୁ ସ୍ୱାଗତ କରୁଛେଁ। ମୁଇଁ ଆପଣମାନଙ୍କର ସୁରଞ୍ଜନ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଯେନ୍ ଛୁଆମାନେ ଅନଲାଇନରେ ପାଠ ପଢୁଛନ୍, ସେ ବିଷୟରେ କିଛି କହେମି। ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଆପଣମାନେ ବି ନିଜର ଜୀବନ ଥି ବ୍ୟବହାର କରୁନ୍ ଆଉ ଦେଖୁନ୍ ଆଉ ସୁରକ୍ଷିତ ରହୁନ୍। ଆଜିକା ଡେଟ୍ରେ ଯେନ୍ ଅନଲାଇନରେ ପାଠ ପଢ଼ା ଯାଉଛେ ଛୁଆମାନଙ୍କୁ, ସେଟା ଭଲ୍ ଏ। ଛୁଆମାନେ ସ୍ମାର୍ଟ ବି ହେଇପାରବେ, ଆଣ୍ଡ୍ରଏଡ୍ ମୋବାଇଲ ଧରୁଛନ୍, ସ୍ମାର୍ଟ ହେଇପାରବେ ଆଉ ଇଣ୍ଟେଲିଜେଣ୍ଟ ବି ହେଇପାରବେ। ଠିକ୍ ହେ, ମୁଇଁ ସେଟା ମନା ନାଇଁ କରବାର୍, ବିରୋଧ ନାଇଁ କରବାର୍, କିନ୍ତୁ ଛୁଆମାନେ ଅନଲାଇନରେ ପାଠ ପଢ଼ମି ବୋଲିକି ଯେନ୍ ମୋବାଇଲ କିଣା ହଉଛେ ତାକର୍ ଲାଗି, ସେମାନେ ମୋବାଇଲ କିଣୁତ୍ କି ନାଇଁ କିଣୁତ୍, ଘରକେ ଯେତେବେଲେ ମୋବାଇଲ ପଲେଇ ଆଏଲା, ସାଙ୍ଗେ ସାଙ୍ଗେ free fire, WhatsApp, Facebook, snack video, ଇ ଜିନିଷ ମାନେ ସେମାନେ ଫାର୍ଷ୍ଟ ଡାଉନଲୋଡ୍ କରବେ, ଆଉ ପାଠ ପଢ଼ା ପଛେ। ସେ ବେକାରିଆ ଜିନିଷ ମାନକୁ ବେଶୀ ଟାଇମ୍ ଦେବେ, ଆଉ ପାଠକେ କମ୍ ଟାଇମ୍ ଦେବେ। ମାନେ ଏନ୍ତା ଚାଲିଛେ ଅନଲାଇନ୍ ପାଠ ପଢ଼ା। ତାରପରେ ସେ ଛୁଆମାନେ ଫ୍ରି ଫାୟାରରେ ମାତିଛନ୍ ଏବେ, ପବଜି ଆଉ ଫ୍ରି ଫାୟାର ଗେମ୍ରେ, ଯେନ୍ଟା କି ବହୁତ ଖତରନାକ ଗେମ୍ ଏ। ସେ ଜିନିଷ ମାନେ ଯଦି, ସେ ଗେମ୍ ମାନେ ଯଦି ଖେଲୁଛନ୍ ଛୁଆମାନେ, ବେଲେ ମୁଇଁ ତାଙ୍କର୍ ମା ବାପାକେ ଅନୁରୋଧ କରୁଛେଁ ଯେ ନଜର ରଖିଥାଉନ୍, ସେମାନେ କାଣା କାଣା ପଢୁଛନ୍ ଆଉ କାଣା ଖେଲୁଛନ୍, କାଣା କରୁଛନ୍ ମୋବାଇଲରେ, ଏଟା ଟିକେ ଧ୍ୟାନ ଦଉଥିବେ। କାଁ ହେଲା ଯେ କି ଯଦି ଆପଣ ଧ୍ୟାନ ନାଇଁ ଦେବେ ବେଲେ ଛୁଆଟା ଖାଲି ଗେମ୍ରେ ମାତିକରି ସେ ବରବାଦ ହେଇପାରେ। କାଁ ହେଲା ଯେ କି ଦେଖୁନ୍, ଯଦି ଘରେ ତାକେ ପଇସା ଦିଆହେଲା କାଗଜ ପତ୍ର କିଣବାର୍ ଲାଗି, ବେଲେ ସେ କିଣବାର୍ ନାଇଁ, ଆଉ ସିଧା ସିଧା ସେ ମୋବାଇଲରେ ଟପ୍ ଅପ୍ ରିଚାର୍ଜ କରୁଛେ ଆମ ଗେମ୍ ଖେଲବାର୍ ଲାଗି। ସେ ଟପ୍ ଅପ୍ ରିଚାର୍ଜ କରୁଛେ, 30ର ପଡ଼୍ସି, 100 ବି ପଡ଼୍ସି, 300 ବି ପଡ଼୍ସି, ଏନ୍ତା ଅଛେ। ଡାୟମଣ୍ଡ କିଣବାର୍ ଲାଗି, କିଟ୍ ଫିଟ୍ ବହୁତ କିଛି ମିଲସି ଫ୍ରି ଫାୟାର ଗେମ୍ରେ, ସେ ଜିନିଷ ମାନେ କିଣବାର୍ ଲାଗି। ଛୁଆ ତ ଟଙ୍କାଟେ ନୁହେଁ କମେ, ଆଉ ତଭି ଆପଣମାନେ ତାହାକେ ରିଚାର୍ଜ କରିକରି, ତାକେ ଦଉଛନ୍ ମୋବାଇଲଟା ଚଲାବାର୍ ଲାଗି। ତାର୍ ବାହାରେ ଫେର୍ ଯେ ସେ ଯେନ୍ ଖାତା ପତ୍ର କିଣବାର୍ ଲାଗି ପଇସାଟା ରଖିଥିବା, ସେଟା ସେ ଟପ୍ ଅପ୍ ରିଚାର୍ଜ କରବା ଗେମ୍ ଖେଲବାର୍ ଲାଗି। ଆଉ ଗୁଟେ କଥା, ଗୁଟେ ଗୁଟେ ଛୁଆ ତ ଘରୁ ଚୋରି କରି ନେଇଯାଉଛନ୍, ଉଧାର କରୁଛନ୍, ବୁଝଲେ, ଠକୁଛନ୍ ଲୋକମାନଙ୍କୁ, ଆଉ ସେମାନେ ପଇସା ପତ୍ର ନେଇକରି ରିଚାର୍ଜ କରୁଛନ୍। ଇଟା ଗୁଟେ ଷ୍ଟୁଡେଣ୍ଟକେ ସୁଟ୍ ନାଇଁ କରବା ଇଟା। ଇଟା ଗୁଟେ ଷ୍ଟୁଡେଣ୍ଟ ଲାଗି ବହୁତ ଲଜ୍ଜାଜନକ ଆଉ ଗୁଟେ ଦୁଃଖର କଥା ଇଟା। ଇ ଜିନିଷ ମାନେ ନାଇଁ ହେବାର କଥା। ଆଉ ଗୁଟେ ରିସେଣ୍ଟଲି ଆମର କେନ୍ଦୁଝରରେ ହେନ୍ତା ଗୁଟେ ଛୁଆଟେ ଫ୍ରି ଫାୟାର ଖେଲୁଥିଲା, 8 କ୍ଲାସ୍ର ଛୁଆଟେ। ସେ କେନ୍ତା ରିଚାର୍ଜ କଲା କି କେନୁ ଟ୍ରାନ୍ସଫର କଲା କି କେଜାଣେ, ତାର୍ ମାର ଆକାଉଣ୍ଟରୁ ତାର୍ ଫ୍ରି ଫାୟାର ଆଇଡି ନିକେ 35,000 ଟଙ୍କା ପଲେଇ ଆଏଲା। ସେ 35,000 ଟଙ୍କା ଯେତେବେଲେ ପଲେଇ ଆଏଲା, ସେ ତାର୍ ଆକାଉଣ୍ଟଟା କିଏ ଗୁଟେ ହ୍ୟାକ୍ କଲା କି କାଣା ଯେ କିଏ ଜାନେ, ସେ ଆଇଡି ନୁ 35,000 ଟଙ୍କା ପୁରା କଟିଗଲା। କଟିଗଲା ବେଲେ ମିଡିଲ୍ କ୍ଲାସ୍ ଫ୍ୟାମିଲି, 35,000 ବହୁତ ମାଇନେ ରଖ୍ସି। ବେଲେ ଯେତେବେଲେ ରାତିରେ ତାକେ ଗାଲି କଲେ ଘରର୍ ଲୁକେ, ସେ ଛୁଆଟା ସକାଲେ ଯାଇକରି ସୁସାଇଡ୍ କରିଦେଲା। ବେଲେ ଆପଣମାନେ ଗେମ୍ ଖେଲବେ କାଁ ହେଲା ଯେ, ଆଉ ଏନ୍ତା ପ୍ରୋବ୍ଲେମ୍ ଫେସ୍ କରବେ କାଁ ହେଲା ଯେ? ସେଥିରୁ କିଛି ଲାଭ ନାଇନ ନା। ଏଠି ଚେସ୍ ନୁହେଁ କି କ୍ୟାରମ୍ ନୁହେଁ, ଏଟା କ୍ରିକେଟ ଫୁଟବଲ କିଛି ନୁହେଁ, ଏଠି କ୍ୟାରିୟର ନାଇନ ଟୋଟାଲି। ଏଟା ମନେ ରଖିଥାଉନ୍, ଏଟା ଖାଲି ଟାଇମ୍ ୱେଷ୍ଟ ହେ ଆଉ ନିଜର କ୍ୟାରିୟର ବରବାଦ ହେ ଛୋଟ ଛୋଟ ଛୁଆମାନଙ୍କର। ଆଉ ଭିଲ୍ ମୁଇଁ ଛୋଟ ଛୋଟ ଛୁଆମାନଙ୍କୁ କହେମି, ଯେନ୍ମାନେ ଗେମ୍ ଖେଲୁଛ, ସେମାନେ ତୁମେ ଯେନ୍ ମୋବାଇଲରେ ବନ୍ଧୁକ ଚଲଉଛ, ସେଠି କିଛି ଲାଭ ନାଇଁ ଦିଏ, ହେଲା। ସେଠି ତୁମେ ନା ବନ୍ଧୁକ ଧରି ପାରବ, ନା ଚାକିରି କରବ, ନା ପଢ଼ି ପାରବ। ସିଧା ସିଧା କହେବାର୍କେ ଗଲେ, ଯଦି ତୁମେ ବନ୍ଧୁକ ଧରବାର୍ ଲାଗି ଚାହୁଁଛ, ବେଲେ ପାଠ ଶାଠ କ୍ଲିୟର କର, ଆଉ ଜବ୍ ଆପ୍ଲାଏ କର, ପୁଲିସରେ ନାହେଲେ ଆର୍ମିରେ ଭର୍ତ୍ତି ହୁଅ, ଆଉ ନିଜେ ଅରିଜିନାଲ ବନ୍ଧୁକ ଚଲାବ, ଗୁଟେ ଅଫିସର ହେବ, ତମକୁ ସମ୍ମାନ ମିଲବା, ତମର କ୍ୟାରିୟର ବନବା, ଆଉ ମା ବାପା ବି ଖୁସି ହେବେ। ବୁଝଲ? ଧ୍ୟାନ ଦେବ ଭାଇମାନେ, ହେତି କିଛି ନାଇନ। ହେ ପଇସା ଯଦି ତୁମେ ରଖବ, ତମକୁ ବହୁତ ଭବିଷ୍ୟତରେ କାମ ଦେବା। ତୁମେ ହେଇ ପଇସାରେ ଡଟ୍ ଖାତା ବହି, ଗାଇଡ୍ ଫାଇଡ୍, ଲ୍ୟାପଟପ୍ ବି କିଣି ପାରବ। ମୋବାଇଲର କାଣା କି ଶିଖବାର ଜିନିଷ ମାନେ ବହୁତ କିଛି ଅଛେ, ଜିକେ ଫିକେ ବହୁତ ଜିନିଷ ଅଛେ, ହେଟା ମାନେ କିଣ, ତୁମେ ଇଣ୍ଟେଲିଜେଣ୍ଟ ହୁଅ, ଦୁନିଆରେ ପ୍ରତିଷ୍ଠିତ ହୁଅ। ଆଉ ହେ ଗେମ୍ରେ ତୁମେ ଅଝି ନାଇଁ ରହ, ଗେମ୍ରୁ ଟିକେ ବାହାର। ଆଉ ମୁଇଁ ଛୁଆମାନଙ୍କର ମା ବାପାକେ ବି ଅନୁରୋଧ କରୁଛେଁ ଯେ ଛୁଆର କେୟାର ନଉନ୍, ନାହେଲେ ଆପଣଙ୍କର ଛୁଆଟା ଖରାପ ରାସ୍ତାରେ ପଲେଇ ଯିବା। ଆଉ ଇନ୍ତା ସତର୍କିତ କଥାମାନେ ଶୁନବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆପଣମାନେ, ଲାଇକ୍ ଟେ କରିଦେବେ ଆଉ। ଆଉ ସେୟାର କରିଦେବେ। କାଁ ହେଲା ଯେ କି, ଯଦି ସେୟାର କରିବେ ବୋଲେ ଦୁନିଆର ସବୁ ଲୋକ୍ ସତର୍କିତ ହେଇକରି ନିଜର ଜୀବନଟା ବଞ୍ଚବେ। ଧନ୍ୟବାଦ। ଜୟ ଜଗନ୍ନାଥ।